ଆଜିକାଲି ଯେନ୍ ଛୁଆକେ ଦେଖ ଖାଲି କ୍ରିକେଟ, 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 ପୁରା ବାଇ ହେଇଗଲେନ କ୍ରିକେଟ, କ୍ରିକେଟ ବୋଲି ଦାଦା। ସତେ ହୋ, ଯଦି ଇ ଜାତୀୟ ଖେଲ୍କେ ଏତ୍କି ସମ୍ମାନ ଦେତେ କିନି, କେତେ ଆଗକେ ବଢ଼ତା ଯେ କିନି, ମାନେ କହ ନାଇଁ ହୋ ବାଏ କି ସବୁ ଦେଶ କ୍ରିକେଟ ଖେଲଲେ ସତେ। ଆଚ୍ଛା, ଆର୍ ଗୁଟେ ଦାଦା କହ, ତମେ ବୁଝି ନାଇଁ ପାରବା କି? ହଁ। କେତେ କେତେ ଦେଶ କ୍ରିକେଟ ଖେଲଲେନ। ହଁ, ହଁ। ୱାର୍ଲଡ କପ୍ରେ ତ କେତେ କେତେ ଦେଶ ଦିନୁ ଦିନକେ ନୂଆ ନୂଆଟା ବି ଆଇଲେନ। କାଁ ନାମିବିଆ, କାଁ କାଁଟା। କାଁ କାଁଟା ବହୁତ ଆଇଲେନ। ହଁ। ହେଲେ ଚୀନଟା କେନ୍ତା ନାଇଁ କ୍ରିକେଟକେ ଆସବାର୍ କେ କେବେ? ସେ କାଁରି କ୍ରିକେଟ ନାଇଁ ଖେଲବାର୍ ଦାଦା? ଆପ୍ଲାଏ କରିଥିଲା ହୋ ଖେଲବାର୍ ଲାଗି। ଫେର୍ କାଁ ହେଲା? ଯାହା ଖବର ଅଛେ, ଚୀନ୍ ବି କ୍ରିକେଟ ଖେଲବାର୍ ଲାଗି ଆପ୍ଲାଏ କରିଥିଲା। ଯେନ୍ ଆଇସିସି ଅଛେ, ୱାର୍ଲଡ କ୍ରିକେଟ ଆସୋସିଏସନ ଯେନ୍ ଅଛନ୍ କିନି, ହଁ, ଏପ୍ରୁଭ ନାଇଁ କଲେ ହୋ। କାଁ ହେଲା ଯେ? କାଁ ନାଇଁ ଖେଲି ଜାନେ ଭାଲ୍ ହେ? ଆରେ ଗୁଟେ ସମସ୍ୟା ସେମାନେ ଚିନ୍ତା କଲେ ବିଚାରକ ମାନେ। ଇ ଚୀନ୍ ବାଲେ ସଭେ ସମାନ ଦିଶନ୍ କିନି ହୋ ପରେ। ଆଉ ଯେ ଆଉଟ୍ ହେଇଯାବା କିନି, ଫିର୍ ଚାପେ ପଲାଲେ ଜାନି ନାଇଁ ପାରନ୍ ପରେ ହୋ।